ହାଏ ଦର୍ଶକ ବନ୍ଧୁ, ନମସ୍କାର। ଆଜି ଆମର୍ ପ୍ରୋଗ୍ରାମ୍ ଥିଲା ଜାମସରରେ, ହେଲେ ବହୁତ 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 ହି ଖୁସି ହିସାବେ ମାନଲେ, ବହୁତ ବଢ଼ିଆ ବ୍ୟବହାର ଦେଲେ, ତାକର୍ ସମ୍ମାନ ବହୁତ କିଛି ଭଲ୍ ଲାଗଲା, ଖାଇବାର୍ ପିଇବାର୍ କେ ବି ବହୁତ ବଢ଼ିଆ ଲାଗଲା। ଲଲିତ ଦା ଆମକୁ ଡାକିଥିଲେ। ପ୍ରୋଗ୍ରାମ୍ କେନ୍ତା ହେଲା, କେନ୍ତା ନାଇଁ ଯେ, ଆପଣମାନେ ତ ମତେ ଜାନିଛନ୍, ମୁଇଁ ତ ସମ୍ବଲପୁରୀ କେଭେ ଗାଏ ନାଇଁ, ସବୁ ଶାସ୍ତ୍ର ଉପରେ ଯାଏସି। ହେଲେ ମୋର୍ ପ୍ରୋଗ୍ରାମଟା କେନ୍ତା ଲାଗଲା ଯେ, ଆଜି ମୁଇଁ ଏଦେ ନାନୀ ଗୁଟେ ମୋର୍ ପାଖେ ଅଛନ୍, ତାହାକୁ ପଚରେଇ ଦେଖୁଛେଁ, ନାନୀ କହେବେ। ହଉ ନାନୀ, ନମସ୍କାର। ଆମର୍ ପ୍ରୋଗ୍ରାମ୍ କେନ୍ତା ଲାଗଲା ଯେ, ଦର୍ଶକମାନଙ୍କୁ ଟିକେ ଜନେଇ ଦିଅ। ତମର୍ ପ୍ରୋଗ୍ରାମ୍ ବହୁତ ଭଲ୍ ଲାଗଲା। ଯେତେ ବି ଲେଡିଜ୍ ପାର୍ଟି ଡାନ୍ସ କରିଥିଲେ ଲଲିତ ଦା, ଆମର୍ ଜାମସରରେ ଏନ୍ତା ନି ହୁଏ କେଭେ, ଏନ୍ତା ଶାସ୍ତ୍ର ନି ହୁଏ। ଏଥର ବହୁତ ଭଲ୍ ଲାଗଲା, ଶାସ୍ତ୍ର ଲାଇନରେ ଗଲା। ଲଲିତ ଦା ଏକଲା କରିଛନ୍, ଭଲ୍ ଲାଗଲା, ପୁରା ଖୁସି ଲାଗଲା। ଠାକୁର ନାଗ ଆମର୍ ଗାଁକେ ଖୁସ୍ କରିଦେଲେ ପୁରା, ଭଲ୍ ଲାଗଲା। ଆଉ ଲଲିତ ଦା, ଆପଣଙ୍କୁ ଟିକେ କେନ୍ତା ଲାଗଲା ଯେ, ଆମର୍ ପ୍ରୋଗ୍ରାମଟା ଟିକେ କହିକରି ଦର୍ଶକମାନଙ୍କୁ ଟିକେ ଜଣେଇଦେବେ। ମତେ ଖୁସି ଲାଗଲା। ସବୁ ଡଣ୍ଡ, ଯେତ୍କି ଡଣ୍ଡ ଆନିଥିଲି, ତମକୁ ମତେ ପୁରା ଖୁସି ଲାଗଲା। ସମ୍ପୂର୍ଣ୍ଣ ନାଗକେ ଏକ ନମ୍ବର ତମକୁ। ଆମର୍ ଗାଁ ଲୋକ୍ ବି ଭଲ୍ ବୋଇଲେ। ଆମର୍ ଗାଁ ଲୋକ୍ ଭଲ୍ ବୋଇଲେ। ସମ୍ପୂର୍ଣ୍ଣ ନାଗ ଏକ ନମ୍ବର ହେଲେ ବୋଇଲେ। ଭଲ୍ ବି ଲାଗଲା ପୁରା। ଯା ହଉ, ଏତେ ଖୁସି। ନାନୀ, ଆପଣ ଟିକେ କହି ଦେଖୁନ୍, କେନ୍ତା ହେଲା ପ୍ରୋଗ୍ରାମଟା, କେନ୍ତା ଲାଗଲା ଯେ? ଭଲ୍ ଲାଗଲା। ହଁ, କଥା ତ ସାନୁ, ତାପରେ ଗୀତଟେ ଗାଅ। ଗୀତଟେ ଗାମା ଯେ। ଆମେ ନୂଆ କୁର୍ଚା ସାୟା ଚିନି କରୁଛୁଁ, ବେଲେ ସେଟା ତ ନାଇଁ ଛାଡ଼ବାର୍ ତାଲି, ବେଲେ ସେଥିର୍ ପଦେ ମୁଇଁ ଗାଇକରି ଆପଣମାନଙ୍କୁ ଶୁନେଇ ଦଉଛେଁ। ସେଟା ଛାଡ଼ମୁ କେତେ ଦିନର୍ ପରେ। ଶୁଣ ଶୁଣ କଲା କାହ୍ନୁ, ଶୁଣ ଚକ୍ରଧର, ବରଷକେ ଥରେ ପ୍ରଭୁ ଆସ ବଡ଼ ଯେ ଦାଣ୍ଡର। ବଳଦେବ ସୁଭଦ୍ରା ଯେ କାଲିଆ ତିନି ଜଣ, ତିନି ରଥେ ବିଜେ କରି ଅଛ ନାରାୟଣ। କେଉଁ ରଥେ କିଏ କିଏ କହ ବଂଶୀଧାରୀ, ବୁଝାଇ କହିଲେ ଯିବ ସନ୍ଦେହ ମୋହରି। କେଉଁ ରଥେ କିଏ କିଏ କହ ବଂଶୀଧାରୀ, ବୁଝାଇ କହିଲେ ଯିବ ସନ୍ଦେହ ମୋହରି। ମୁଇଁ କହେମି ନା, ତାପରେ କହେମା। ଇଟା ଆମର୍ ହାଚିନି ଆମେ ନୂଆଟା ଗୁଟେ ଆନିଛୁଁ, ଆମର୍ ବାଣୀ ନନୀ। ସେମାନେ ଆମର୍ ପାର୍ଟିକେ ଇଟା ଆସ୍ଲେନ, ମାନେ ହେଇଗଲାନ, କେତେ ଦିନ ନାଚି ସାରଲେନ। ହେଲେ ଆଜି ତାହାକର୍ ଗୀତ୍ ସ୍ୱର ତାହାକୁ ଆଜ୍ଞାମାନକୁ ଆଉ ଆମର୍ ନାନୀମାନକୁ କେନ୍ତା ଲାଗଲା ଯେ, ଆମର୍ ବାଣୀ ନନୀ ଟିକେ ଗୀତ୍ ପଦେ ଗାଇକରି ଟିକେ ଶୁନେଇବେ ଆର୍ ପଚରେଇ ଦେଖେଇବେ। ନମସ୍କାର। କେନ୍ତା ଲାଗଲା ଆଜି ପ୍ରୋଗ୍ରାମ ଯେ ତୁମେ କହ? ଭଲ୍ ଲାଗଲା ତମର। ମୁଇଁ ତ ନୂଆ ନୂଆ ଶିଖୁଛେଁ, ବହୁତ ଦିନ ବି ନି ହେବାର୍ ତାଲି। ବୋଲେ ମୁଇଁ କେନ୍ତା ଗାଏଲି, କେନ୍ତା ନାଚ୍ଲି ଯେ କହ ଟିକେ ତୁମେ। ବହୁତ ଭଲ୍ ଗାଏଲ, ବହୁତ ଭଲ୍ ନାଚ୍ଲ। ଆଉ ଦାଦା, ତମକୁ କେନ୍ତା ଲାଗଲା? ମତେ ଖୁସି ଲାଗଲା। ଭଲ୍ ଲାଗଲା ତ ପ୍ରୋଗ୍ରାମ? ଆମକୁ ଭଲ୍ ଲାଗଲା। ତୁମେ ବି ଗାନାଟେ ଗାଇକରି ଦର୍ଶକ ଭଲ୍ ଲାଗଲା। ଭଲ୍ ଲାଗୁଛି ଗୋ ସମ୍ବଲପୁରୀଟେ। କହ ଜାନା। ବାପା, ଟିକେ ବନ୍ଦ କର, କହ ମତେ କାଣା। ଠିକ୍ ଅଛେ, ତୁମେ ତ ଗୀତ୍ ଗାଇକରି ଶୁନାଅ ବୋଲି କହେଲ, ମୁଇଁ ଗୀତ୍ ଗାଇକରି ଶୁନେଇ ଦଉଛେଁ। ଏ ଶୁନ୍ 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 ମାମୁନାଟା ମୋର, ଶୁନ୍ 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 ପିଲା ଗାଁଟା ମୋର, ଶୁନ୍ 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 ମାମୁନାଟା ମୋର, ଶୁନ୍ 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 ମାମୁଁ ଗାଁଟା ମୋର, ଜାନି ଶୁନି କରି କେତେ ପଚାର। ଏ ମାମୁଁ, ଶୁନ ମାମୁଁ ଗୋ ମୋର, କଳ୍ପନା ନାଁଟା ମୋର। ଶୁନ ମାମୁଁ ଗୋ ମୋର, କଳ୍ପନା ନାଁଟା ମୋର। ମାତା ନାଁ ଜଟିଲା, ମୋର ନାଁ କୁଟିଲା, ଉଆଁସ ଦିନେ ଗୋ ପିଲା, ମୋର ଜନମ ହେଲା। ମାତା ନାଁ ଜଟିଲା, ମୋର ନାଁ କୁଟିଲା, ଉଆଁସ ଦିନେ ଗୋ ପିଲା, ମୋର ଜନମ ହେଲା। ପିତା ଭଦ୍ରସେନା ମୋର, ଦାଦା ଚନ୍ଦର ସେନା ବୀର, ପିତା ଭଦର ସେନା ମୋର। ଦାଦା ଚନ୍ଦର ସେନା ବୀର, ଜାନି ଜାନି କରି କେତେ ପଚାର। ଏ ମାମୁଁ, ଶୁନ ମାମୁଁ ଗୋ ମୋର, କଳ୍ପନା ନାଁଟା ମୋର। ଶୁନ ମାମୁଁ ଗୋ ମୋର, କଳ୍ପନା ନାଁଟା ମୋର। ହଉ ନାନୀ ମାନେ, ନମସ୍କାର। ଆମ ପ୍ରୋଗ୍ରାମ ତ ଯେହେତୁ ଭଲ୍ ଲାଗଲା ବୋଲୁଛ, ଆଜି ଆମେ ପ୍ରୋଗ୍ରାମ କରବାର୍ ଲାଗି ଯାଉଛୁଁ କୁଟୁମ୍ ଟୋଲା। ହେଲେ ଯେନ୍ ମାନେ ଆଜ୍ଞା ମାନେ ସମ୍ପୂର୍ଣ୍ଣ ନାଟକେ ଲାଇକ୍ କରସନ୍, କମେଣ୍ଟ କରସନ୍, ସେୟାର କରସନ୍, ସେୟାର କରବେଟା ନାଇଁ ଭୁଲବେ। ଆଜ୍ଞା ମାନେ ଆସୁନ୍, ସେ ଜାଗାରେ ଆଜି ଆମର ପ୍ରୋଗ୍ରାମ ହେବା, ବହୁତ ଭଲ୍ ଲାଗବା ଆପଣ ମାନେ ଆସଲେ। ଆଜ୍ଞା ମାନେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ସମ୍ପୂର୍ଣ୍ଣ ନାଟକେ ତ ବହୁତ ଲାଇକ୍ କରସନ୍, ପ୍ୟାର ଭରା ଲାଇକ୍ ଦେସନ୍। ଆଜ୍ଞା ମାନେ ମିଠା ମିଠା ବି କମେଣ୍ଟରେ ଲେଖିଥିସନ୍, ବହୁତ ବଢ଼ିଆ ଲେଖିଥିସନ୍। ଆଜ୍ଞା ମାନେ ଆସୁନ୍ ସେ ଜାଗା ନିକେ, ବହୁତ ଭଲ୍ ଲାଗବା ଆପଣ ମାନେ ଥିଲେ। ଆଉ ସେ ଜାଗାରେ ଏନ୍ତା କିଛି ଫେର୍ ଶାସ୍ତ୍ର ଦେମା ଯେ ଯେନ୍ତା କି ଅଡିଏନ୍ସ ଆଉ ଟିକେ ଯେନ୍ତା ଭୁଲି ନାଇଁ ପାରବେ, ସମ୍ପୂର୍ଣ୍ଣ ନାଟକେ ଯେନ୍ତା ଆଉ ଟିକେ ଧନ୍ୟବାଦ ଦଉଥିବେ। ଆଜ୍ଞା ମାନଙ୍କର ଆଶୀର୍ବାଦ ମୋର୍ ଉପରେ ସବୁଦିନେ ଏନ୍ତା ଥାଉ। ଆଜ୍ଞା ମାନେ ଜୁହାର।